ଲଗାତାର ପ୍ରୟାସ। ଲଗାତାର ପ୍ରୟାସ କାଣା ଏ? ଜୀବନରେ ଆମେ ଲଗାତାର ପ୍ରୟାସ କେଁ କରି କରି ଯିମା? ତ ଚାଲ, ଗୁଟେ ସୁନ୍ଦର କାହାଣୀ ମାଧ୍ୟମରେ ଆପଣମାନଙ୍କୁ ମୁଇଁ ବୁଝାବାର୍କେ ଚେଷ୍ଟା କରମି। ନମସ୍କାର, ମୁଇଁ ଅଞ୍ଜନ ବାଗ। ଗୁଟେ ଗୁରୁର ସାତଟା ଶିଷ୍ୟ ଥିସନ୍। ଗୁରୁ ଦିନେ ଭାବସନ୍ କି ଇମାନଙ୍କର ଗୁଟେ ପରୀକ୍ଷା ନିଆଯାଉ, ଯେ ଇମାନେ କିଏ କେତେ ଆଗକେ ଗଲେନ। ଗୁରୁ ଆର ଦିନ ସବୁ ଶିଷ୍ୟମାନଙ୍କୁ ଗୁରୁକୁଲ ନିକେ ଡାକସନ୍ ଓ ଗୁରୁ କହେସନ୍, ତୁମର ଗୁଟେ ପରୀକ୍ଷା ନିଆଯିବା। ପରୀକ୍ଷା ଇଟା ଏ କି ସମସ୍ତେ ଘରୁ ଗୁଟେ ଗୁଟେ ଟୁପଲି ଆନିକରି ଆସବ ଆଉ ଆମର ଯେନ୍ ଗୁରୁକୁଲର ପଛଆଡ଼େ ବନ୍ଧ ଅଛେ, ସେ ବନ୍ଧନୁ ମତେ ପାଏନ୍ ଆନିକରି ଦେବ। ଯଦି ଯିଏ ବି ସେ ଟୁପଲିରେ ମତେ ପାଏନ୍ ଆନିକରି ଦେବା, ମୁଇଁ ଭାବମି କି ସେ ମତେ ଗୁରୁ ଦୀକ୍ଷା ଦେଇଦେଲା। ଗୁରୁର କଥା ଶୁନିକରି ଆର ଦିନ ସବୁ ଛାତ୍ରମାନେ ଘରୁ ଗୁଟେ ଗୁଟେ ଟୁପଲି ଆନିକରି ଆଏସନ୍ ଆଉ ଗୁରୁକେ କହେସନ୍, ଗୁରୁଦେବ, ଆମେ ଟୁପଲି ଆନିକରି ଆସିଲୁନ। ତ ଗୁରୁଦେବ କହେସନ୍, ଚାଲ, ତୁମର ପରୀକ୍ଷା ବି ଷ୍ଟାର୍ଟ ହେଇଗଲା। ତାପରେ ସବୁ ଛାତ୍ରମାନେ ସେ ବନ୍ଧ ନିକେ ଯାଏସନ୍ ଆଉ ପାଏନ୍ ବୁଡ଼ାବାଟା ଷ୍ଟାର୍ଟ କରସନ୍। ଯେତେବେଲେ ପାଏନ୍ ବୁଡ଼ାସନ୍, ଥରେ ବୁଡ଼ାସନ୍, ଦୁଇଥର ବୁଡ଼ାସନ୍, ତିନିଥର ବୁଡ଼ାସନ୍, କିନ୍ତୁ ସେଥିରେ ପାଏନ୍ ନି ଆସେ। ଯେତେବେଲେ ପାଏନ୍ ବୁଡ଼ାସନ୍ ଆଉ ଉପରକେ ଉଠାସନ୍, ସବୁ ପାଏନ୍ଟା ତଲେ ଗଲି ଯାଏସି। ମିନିଟେ ହେଇଯାଏସି, 2 ମିନିଟ୍ ହେଇଯାଏସି, 3 ମିନିଟ୍ ହେଇଯାଏସି, 5 ମିନିଟ୍ ହେଇଯାଏସି, କିନ୍ତୁ ପାଏନ୍ ହିଁ ନି ଆସେ। ତ ତିନିଟା ପିଲା ନେଗେଟିଭ ହେଇଯାଏସନ୍ ଆଉ ଗୁରୁକେ କହେସନ୍, ଆକ୍ଚୁଆଲି ଆମକୁ ଗୁରୁ ବୁଡ଼ବକ ବନେଇଛନ୍। ପାଏନ୍ ଆସବା ଟୁପଲିରେ? ଇଟା ଗୁଟେ ଆମର ଟାଇମ୍ ଲସ୍ ହଉଛେ, ଏନ୍ତା ଗୁଟେ ପରୀକ୍ଷା ଥିସି। ତ ସେ ତିନି ଲୋକ ନେଗେଟିଭ ହେଇକରି ଗୁରୁକେ ଗାଲି ଦେଇକରି ସେମାନେ ଘର୍ ପଲେଇ ଯାଏସନ୍। ବାକି ରହେସନ୍ ଚାରି ଲୋକ, ସେମାନେ ତାକର କାମ କରି ଚାଲିଥିସନ୍। ଘଣ୍ଟେ ହେଇଯାଏସି, 1.5 ଘଣ୍ଟା ହେଇଯାଏସି, 2 ଘଣ୍ଟା ହେଇଯାଏସି, କିନ୍ତୁ ସେଥିରେ ପାଏନ୍ ହିଁ ନି ଆସେ। ତ ଫେର୍ ଦୁଇ ଲୋକ ନେଗେଟିଭ ହେଇଯାଏସନ୍ ଆଉ ସେମାନେ ବି ଗୁରୁକେ ଗାଲି ଦେସନ୍, ଆକ୍ଚୁଆଲି ଗୁରୁ ବୁଡ଼ବକ ବନେଇଛନ୍, ଠିକ୍ କଲେ ସେ ତିନି ଲୋକ ପଲେଇ ଗଲେ ଯେ। ତ ସେ ଦୁଇ ଲୋକ ବି ନେଗେଟିଭ ହେଇକରି ସେମାନେ ବି ଗୁରୁକେ ଗାଲି ଦେଇକରି ଘର୍ ପଲେଇ ଯାଏସନ୍। ବାକି ରହେସନ୍ ଦୁଇ ଲୋକ ଆଉ ସେମାନେ ତାକର କାମ କରି ଚାଲିଥିସନ୍। 2 ଘଣ୍ଟା ବାଦ, 2.5 ଘଣ୍ଟା ବାଦ, 3 ଘଣ୍ଟା ବାଦ ଫେର୍ ବି ସେଥିରେ ପାଏନ୍ ନି ଆସେ। ତ ଫେର୍ ଗୁଟେ ନେଗେଟିଭ ହେଇଯାଏସି ଆଉ ସେ ପିଲାଏ କହେସି, ଚାଲ୍ ଇନୁ ପଲଉଁ, ପାଏନ୍ ଆଇବାର ଥିଲେ ତ ଆଏତା ନ, ଇନୁ ଟାଇମ୍ ଲସ୍ କରୁଛୁଁ ଆମେ, ଠିକ୍ କଲେ ସବ୍ ପଲେଇ ଗଲେ ଯେ। ତ ସେ ପିଲାଟା କହେସି, ତୋର୍ ଯିବାର ମନ ଅଛେ ବେଲେ ତୁଇ ଯା, ଗୁରୁ କହିଛନ୍ ଇଥିରେ ପାଏନ୍ ଆସବା ବେଲେ ଆସବା, ମୁଇଁ ଇନ ପାଏନ୍ ନେଇ କରି ଯିମି। ଠିକ୍ ଅଛେ, ତତେ ଏତେ ଗୁରୁକେ ବିଶ୍ୱାସ ଅଛେ ବେଲେ ଇନ ତୁଇ କାମ କରୁଥା, ମୁଇଁ ଚାଲନି ଘର୍। ତ ସେ ପିଲା ବି ନେଗେଟିଭ ହେଇକରି ଘର୍ ପଲେଇ ଯାଏସି। ବାକି ରହେସି ଗୁଟେ, ଆଉ ସେ ତାର୍ କାମ କରି ଚାଲିଥିସି। ଏନ୍ତା ଗୁଟେ ଟାଇମ୍ ଆଏସି ଯେ, ଯେନ୍ ସେ ଟୁପଲିରେ କଣା ଥିସି, ଆଉ ଯେନ୍ ମଇଲା ପାଏନ୍ ଥିସି, ସବୁ ମଇଲା ଯାଇକରି ସେ ଟୁପଲିର କଣା ଥି ଚୁଟି ହେଇଯାଏସି। ଆଉ ଧୀରେ ଧୀରେ କରି ସେଥିରେ ପାଏନ୍ ବି ଆସବାରଟା ବି ଷ୍ଟାର୍ଟ ହେଇଯାଏସି। ଆଉ କିଛି ବେଲ୍ ଗଲା ବାଦ ସେଥିରେ ଫେର୍ ପାଏନ୍ ହେଇଯାଏସି। ତ ଶିଷ୍ୟଟା ବହୁତ ଖୁସି ହେସି ଆଉ ସେ ପାଏନ୍କେ ନେଇକରି ଗୁରୁ ତଲେ ଅର୍ପଣ କରିଦେସି। ଆଉ ଗୁରୁ କହେସନ୍, ତୁଇ ଏକଲା ଆସିଛୁ, ବାକି ଶିଷ୍ୟମାନେ କେନ୍ ଗଲେ? ତ ଶିଷ୍ୟଟା କହେସି, ଗୁରୁଦେବ, ସେମାନେ ତମକୁ ଗାଲି ଦେଲେ, ଠକୁଛେ ଭଣ୍ଡୁଛେ କହେଲେ ଆଉ ଘର୍ ପଲେଇ ଗଲେ, ଆଉ ତୁଇ କେନ୍ତା ରହିଗଲୁ? ନାଇଁ ଗୁରୁଦେବ, ମତେ ତମର ଉପରେ ଭରସା ଥିଲା ଆଉ ନିଜକେ ନିଜ୍ ବି ଭରସା ଥିଲା, ତବ୍ ଯାଇକରି ଏଜକା ଇ ପାଏନ୍ଟା ତୁମର ଗୋଡ଼ ତଲେ ରଖି ପାରିଛେଁ। ତ ଗୁରୁଟା ବହୁତ ଖୁସି ହେସନ୍ ଆଉ ଶିଷ୍ୟକେ ଆଶୀର୍ବାଦ ଦେସନ୍। ତ ଆପଣମାନେ ଇ କଥାରେ କାଣା ବୁଝିଲେ, ଇ କାହାଣୀରେ କାଣା ବୁଝିଲେ? କନସିଷ୍ଟେନ୍ସି। ଯେନ୍ସି ବି କାମ କରୁଛ ତୁମେ, କନସିଷ୍ଟେନ୍ସି ହିସାବେ କର। ଆଜ୍ ନାଇଁ ତ କାଲ୍ ସକ୍ସେସ୍ ଜରୁର ମିଲବା। ଯଦି ହେନ୍ତା ନି କରବ, ତ ସେ ପିଲାମାନଙ୍କର ଭଲିଆ ହେଇଯିବ। ଯଦି ସେ ପିଲା ନିରନ୍ତର କାମ ନି କରିଥିତା ସେ କାମକେ, ତ ସେ ବି ଫେଲ୍ ହେଇଯିତା। ତ ଆପଣମାନେ ନିରନ୍ତର କର କାମକେ, ଯେନ୍ସି ବି କାମ କରୁଛ, କନସିଷ୍ଟେନ୍ସି ହିସାବେ କାମ କର। ତ ଠିକ୍ ଅଛେ, ଭିଡିଓଟା କେନ୍ତା ଲାଗଲା ଆପଣମାନକୁ କମେଣ୍ଟ ସେକ୍ସନରେ ଜରୁର ବତାବେ, ଲାଇକ୍, ସେୟାର ଆଉ ଚ୍ୟାନେଲକେ ସବସ୍କ୍ରାଇବ କରବେ। ଠିକ୍ ଅଛେ, ନେକ୍ସଟ ଭିଡିଓରେ ଫେର୍ ଦେଖା ହେମା। ନମସ୍କାର।